ହାଏ ବୋଲ। ହାଏ। Hey guys, welcome back to my new vlog. ତ ଆଏଜ୍ ଆମେ ବୁଲବାର୍ ଲାଗି ଆସିଛୁଁ ସୁବର୍ଣ୍ଣପୁର, ଯେନ୍ଟା କି ଆମର୍ ଇନୁ ବହୁତଟେ ଫେମସ୍ ମନ୍ଦିର୍ ମାନେ ଅଛେ। ସେଥିର୍ ଭିତରୁ ଆମର୍ ଶ୍ରୀ ସୁବର୍ଣ୍ଣ ମେରୁ ବୋଲିକରି ଗୁଟେ ମନ୍ଦିର୍ ଅଛେ, ସେ ଭିତରକେ ଆମେ ପଲେଇ ଆସ୍ଲୁନ। ଯଦି ଚ୍ୟାନେଲ୍ରେ ନୂଆ ଆସିଛନ୍ ତ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଲାଷ୍ଟ ତକ୍ ଜରୁର ଦେଖବେ, ଯେନ୍ଟା କି ଆପଣମାନେ ଥମ୍ବନେଲ୍ ଦେଖିକରି ତ ଜାନି ସାରିଥିବେ କି ଆଏଜ୍ ଆମେ ଗୁଟେ ନାଇଁ, ଯୁଡ଼େ ନାଇଁ, ତିନ୍ ତିନ୍ଟା ମନ୍ଦିର୍ ବୁଲବାର୍ ଲାଗି ଆସିଛୁଁ। ତ ଇଟା ପହେଲା ହେଲା ଆମର୍ ସୁବର୍ଣ୍ଣ ମେରୁ, ଯେନ୍ଟା କି ଆମର୍ ଇଟା ଗୁଟେ ଖାସ୍ ଉଭା ମନ୍ଦିରଟିଏ, ଯେନ୍ଟା କି ଶିବ ମନ୍ଦିର୍ ବୋଲିକରି ଜାନିଥିବେ ଆପଣମାନେ। ତ ଇନୁ ବି ବହୁତ ଭିତରକେ ଆସନ୍ ସାର୍ ବି ବହୁତ ମନ୍ଦିର୍ ଗୁଡ଼ି ମାନେ ଇନୁ ଅଛେ। ଇନୁ ଏଟା ହଉଛେ ସେ ବଡ଼୍ ମନ୍ଦିର୍, ଯେନ୍ଟା କି ଆମେ ଭିତରକେ ଯାଇଥିଲୁ ଦର୍ଶନ କରବାର୍ ଲାଗି, ତ ଭିଡ଼ିଓ ଫିଡ଼ିଓ ସୁଟ୍ ନାଇଁ କରି। ତ ଏତେ ଦେଖି ସାରିଲା ପରେ ତ ଆମେ ଡାଇରେକ୍ଟଲି ଫେର୍ ଗୁଟେ ନୂଆ ମନ୍ଦିର୍କେ ଯିବାର୍ ଥିଲା, ଯେନ୍ଟା କି ଆମେ ବେଶୀ ଟାଇମ୍ ନାଇଁ ଦର୍ଶନ କରି କରି ଆମେ ଇନୁ 5-5 ମିନିଟ୍, 10-10 ମିନିଟ୍ ଲେଖା ରହିକରି ଇଟା ଭିଡ଼ିଓ ସୁଟ୍ କରିଥିଲି। ତ ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ। ଭିତରେ ବି ବହୁତ ମନ୍ଦିର୍ ମାନେ ବି ଅଛେ, ବହୁତ ଡିଜାଇନ୍ ଡିଜାଇନ୍ର ମନ୍ଦିର୍ ମାନେ, ଶିବଲିଙ୍ଗ ମାନେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ୟାନି ମନ୍ଦିର୍ର ଚାରିଆଡ଼େ ମନ୍ଦିର୍ ହିଁ ମନ୍ଦିର୍ ଅଛେ। ତ ଚାଲୁନ୍ ଯିମା ଆଉ ଗୁଟେ ନୂଆ ଜାଗାକେ। ତ ଇଟା ଆମେ ପଲେଇ ଆସ୍ଲୁ ଆମେ ସୁରେଶ୍ୱରୀ ମନ୍ଦିର୍, ଯେନ୍ଟା କି ଆମର୍ ଇ ପାଖେନୁ ଅଛେ। ତ ଇନୁ ଆମେ ପଲେଇ ଆସିଥିଲୁ ଦର୍ଶନ କରି କରି ସୁବର୍ଣ୍ଣ ମେରୁନୁ। ତ ଚାଲୁନ୍ ଭିତର୍ ଆଡ଼କେ ଯିମା। ଏଟା ବି ଗୁଟେ ଦେବୀ ମନ୍ଦିର୍ ଏ, ଯେନ୍ଟା କି ଉଭା ମନ୍ଦିର୍ ବଲସନ୍, ଯେନ୍ଟା କି ବନ୍ଦ ଥିଲା। ଆମେ ତ ବହୁତ ଜଲ୍ଦି ପହଞ୍ଚି ଯାଇଥିଲୁ, ସେଥିର୍ ଲାଗି ମନ୍ଦିରଟା ବନ୍ଦ ଥିଲା। ତ ଦେଖିପାରୁଥିବେ ମନ୍ଦିରଟା ବହୁତ ବଢ଼ିଆ ବନା ହେଇଛେ। ଏଟା ବି ଉଭା ମନ୍ଦିର୍ ଏ, ଉଭା ମନ୍ଦିର୍ ଏ। ତ ଇନୁ ସମଲେଶ୍ୱରୀ, ଘଣ୍ଟେଶ୍ୱରୀ, ମେଟାକାନୀ, ମା ମାଣିକେଶ୍ୱରୀ, ଇଟା ଯେନ୍ତା ଆଠଟା ସାତଟା ଭଉଣୀ ଅଛନ୍, ସେଟା ଇଟା କିନି ଗୁଟେ ସେଥିର୍ ଭିତରୁ ଏ, ଯେନ୍ଟା କି ଆମର୍ ସୁବର୍ଣ୍ଣପୁର ଡିଷ୍ଟ୍ରିକ୍ଟରେ ଅଛେ। ତ ଦେଖିପାରୁଥିବେ ବହୁତ ବଢ଼ିଆ ଅଛେ, ଭିତରେ ବସବାର୍ ଲାଗି ଗାର୍ଡେନ୍ ବାର୍ଡେନ୍ ବି ଅଛେ। ଇନୁ ଆସିକରି ବୁଲି ବୁଲା କରି ବି ଯାଇପାରବେ, ବହୁତ ବଢ଼ିଆ ଜାଗା ଅଛେ। ଯଦି ନୁହେଁ ଆସନ୍ ତ ଜରୁର ଆସନ୍ ସୁବର୍ଣ୍ଣପୁର। ତ ସାଇଡ଼୍ରେ ଅଛେ ଇନୁ ଯଜ୍ଞ କୁଣ୍ଡ, ଯେନ୍ଟା କି ଯଜ୍ଞ ଫଜ୍ଞ କରାଯାଏସି। ଅର୍ ହଲ୍ ସାର୍ ଇନୁ ମାନେ ଯେନ୍ତା ଦଶହରା ଆଡ଼େ ଇନୁ ପୂଜା କରାଯାଏସି ଅର୍ ବହୁତ ଧୁମଧାମ ସେ ଇନୁ ରହେସିନ୍ ଅର୍ କାଫି ବହୁତ ଭିଡ଼ ରହେସନ୍ ଇ ଜାଗାରେ। ତ ଆମେ ଡାଇରେକ୍ଟ ପଲେଇ ଆସ୍ଲୁ ଆଉ ଗୁଟେ ମନ୍ଦିର୍, ଯେନ୍ଟା କି ରାମେଶ୍ୱରମ୍ ବୋଲିକରି ଗୁଟେ ଅଛେ, ଯେନ୍ଟା ଆଉ ଗୁଟେ ଜାଗାରେ, ଯେନ୍ଟା କି ମହାନଦ୍ କୂଲ୍ନୁ ଅଛେ। ତ ଇଟା ରାମେଶ୍ୱର ବୋଲିକରି ଗୁଟେ ମନ୍ଦିରଟେ ଅଛେ, ଯେନ୍ଟା ମହାନଦୀ ତଲେ ଅଛେ। ତ ଚାଲୁନ୍ ଯିମା ରାମେଶ୍ୱର ଦେଖି। ତ ଫିଲହାଲ ପହଞ୍ଚି ଆସ୍ଲୁ ରାମେଶ୍ୱର ମନ୍ଦିର। ତ ଭିତରକେ ଯିବାର୍ ଲାଗି ଗେଟ୍ଟା ବହୁତ ସାନ୍ ଥିଲା, ସେଥିର୍ ଲାଗି ଗଲି କରି ପଲେଇ ଆସ୍ଲୁ। ତ ଇଟା ହଉଛେ ମନ୍ଦିର, ଇଟା ବି ଉଭା ମନ୍ଦିର ଏ, ଯେନ୍ଟା କି ଆମେ ଇଟା ବୋଲବମ୍ର କିନି ଆଘରୁ ଦିନେ ଥିଲା, ସେଟା ଯାଇଥିଲୁ ଇ ଜାଗାକେ ବୁଲବାର୍ ଲାଗି। ତ ତାର୍ ସାଇଡ଼୍ରେ ଦେଖବେ ବୋଇଲେ ମହାନଦ୍ ଲାଗିଛେ। ତ ଇଟା ମୁଇଁ ଭୋରେ କିନି ଦେଖି ଆସ୍ଲି ଅର୍ ସୁଟିଂ ଟି ବି କରିନେସି ବୋଲିକରି ଭିତରକେ ପଲେଇ ଆସ୍ଲି। ତ ଏଥିର୍ ବି କିନି ସବୁଆଡ଼େ ମନ୍ଦିର ଅଛେ। ତ ଇନୁ ସାଙ୍ଗମାନକର୍ ସାଙ୍ଗେ ଆସିଥିଲୁ, ତ ସାଙ୍ଗମାନେ ଭିତରକେ ଯାଇଥିଲେ ଭିତରକେ, ଅର୍ ମୁଇଁ ବାହାର ଆଡ଼ୁ ଇଟା ସୁଟିଂ କରୁଥିଲି। ତ ଭିତରକେ ମୁଇଁ ବି ଦେଖିକରି ଯିମି ବୋଲିକରି ଭିତରକେ ବି ମୁଇଁ ପଲେଇ ଗଲି। ଭିତରକେ ବହୁତ ବଢ଼ିଆ ଦେଇଥିଲେ ତଲକେ ତଲ୍, ତ ଯେନ୍ତା କି ଗ୍ରିଲ୍ ଫିଲ୍ ଲାଗିଥିଲା। ତାପରେ ଦର୍ଶନ ଫର୍ଶନ କରି କୁରା କରି ଆମେ ଡାଇରେକ୍ଟ ବାହାରି ଗଲୁ ମନ୍ଦିରନୁ। ମନ୍ଦିରନୁ ବାହାରି ସାରିଲା ପରେ ଡିସାଇଡ଼୍ କଲୁ କି ନଏଦା ଆଡ଼କେ ଟିକେ ଦେଖି ଯିମା ବୋଲିକରି। ତ ଚାଲୁନ୍ ଯିମା ଆମେ ବି ନଏଦା ଆଡ଼କେ ବୁଲି, ଅର୍ ଆପଣମାନଙ୍କୁ ବି ଦେଖାମି ନଏଦା ଆଡ଼େ କେନ୍ତା ଅଛେ ଇଏ ଭିୟୁଟା। ଖରା ଫରା ବି କିନି ବହୁତ କରୁଥିଲା, କାଁ କରି କହ ତ ବର୍ଷା ବହୁତ ଦିନୁ ହେଇଥିଲା କିନି, ସେଥିର୍ ଲାଗି ଖରା ଫରା କିନି ଆଏଜକା ଟିକେ ଦେଖଉଥିଲା। ତ ଡାଇରେକ୍ଟଲି ଆମେ ପଲେଇ ଆସ୍ଲୁ ତାଲ୍ ତଲି ଆଡ଼କେ, ଯେନ୍ଟାକି ନଏଦ୍ ଲଗା ହେଇଥିଲା। ମହାନଏଦ୍ଟା ପୁରା ଲାଗିକରି ଅଛେ। ମହାନଏଦ୍ ତ ଦେଖିପାରୁଥିବେ, ଯାହାକେ ଯେତେ ପାଏନ୍ ଅଛେ ହୋ ଇନୁ। ତ ଇଟା ହଉଛେ ମନ୍ଦିର୍, ମନ୍ଦିର୍ର ପୁରା ତାର୍ ଲେଫ୍ଟ ସାଇଡ଼୍ରେ ହିଁ ମହାନଦୀଟା ଲାଗିକରି ଅଛେ। ତ ଇଟା ହଉଛେ ସେ ଘାଟ୍ ମାନେ, ଇନୁ ବି ଘାଟ୍ ମାନକେ ମନ୍ଦିର୍ ମାନେ ଅଛେ। ତାର୍ ସାଙ୍ଗେ ତାର୍ ସାଇଡ଼୍ ମାନକେ ଇନୁ ବରଗଛଟେ ଅଛେ। ତ ଆମେ ଡିସାଇଡ଼୍ କଲୁଁ ମନ୍ଦିର୍ର ଇଆଡ଼େ ଘାଟ୍ ନୁ ଡଙ୍ଗାଥି ଯିବାର୍ ଲାଗି। ତ ଆମେ ଡଙ୍ଗାଥି ମହାନଦୀନୁ ହୋଇ ହୋଇ ଗୁଟେ ଟାପୁ ଥିଲା, ସେ ଜାଗାରେ ଗୁଟେ ମନ୍ଦିର୍ ଥିଲା। ତ ଦେଖିପାରୁଥିବେ କେତେ ଦୂରୁଁ ଆସ୍ଲୁଁ ଆମେ। ବାକି ହେଟା ତ ସୁଟିଂ ନାଇଁ କଲି। ତାପରେ ପଲେଇ ଆସ୍ଲୁଁ ଆମେ ଇ ଜାଗାକେ, ଯେନ୍ଟାକି ପଥର ଥିଲା ଇ ଜାଗାନୁ, ଯେନୁ କି ଟାପୁ ଟାଇପ୍ର। ତ ଇନୁ ବି ପଛାଡ଼େ ମନ୍ଦିର୍ ଅଛେ। ତ ଇନୁ ମନ୍ଦିର୍ରେ ଆମେ ପହଞ୍ଚି ଗଲୁଁ, ଦେଖିପାରୁଥିବେ ପାଖେ ପାଖେ ଆସ୍ଲୁନ। ତ ଫିଲହାଲ୍ ପହଞ୍ଚି ପୁହୁଞ୍ଚା କରି ଇନକେ ଆସ୍ଲୁଁ, ଦର୍ଶନ ଫର୍ଶନ କରି ସାରଲୁଁ। ଆରୁ ଇନୁ ଡାଇରେକ୍ଟଲି ଆମେ ଫେର୍ ଘାଟ୍ ନିକେ ପଲେଇ ଗଲୁଁ। ତ ଉମ୍ମିଦ କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରବାର୍ ବିଲକୁଲ ନା ଭୁଲବେ। ତ ଯେ ଇ ଜାଗାକେ ନୁହେଁ ଆସନ୍ ତ ଜରୁର ଆସୁନ୍, ଦର୍ଶନ ବର୍ଶନ କରି କୁରା କରି ଆସୁନ୍, ଯେନ୍ଟାକି ଆମେ ଏଇଟା 3 ନମ୍ବର ସୋମବାରର ଆଘର୍ ଦିନ ଆସିଥିଲୁଁ। ତ ମିଲମା ବହୁତ ଜଲ୍ଦ ଗୁଟେ ନେକ୍ସଟ ଭିଡ଼ିଓରେ। Thank you for watching.